10 ବରଷ ତ ଆପଣ ନିଜେ ବିଧାୟିକା ଥିଲେ ଆମର ଅଞ୍ଚଳର, ନିଜେ ମନ୍ତ୍ରୀ ଥିଲେ ବିଜୁ ଜନତା ଦଳର। 10 ବର୍ଷେ କେତେ ଥର ଚାଷୀମାନଙ୍କର ଆନ୍ଦୋଳନକେ ଆପଣ ପହଞ୍ଚିଛନ୍? ନମସ୍କାର। ଆଜି ଅତାବିରା ନିର୍ବାଚନ ମଣ୍ଡଳୀରେ ଜନଜାଗରଣ ସମାବେଶ କରିଥିଲେ ପୂର୍ବତନ ବିଧାୟିକା। ଜନତା ଜାଗରଣ ଯାତ୍ରା ଯେନ୍ ସମାବେଶ ବୋଲୁଛନ୍, ଜନତା ସେତ୍କି ଶିକ୍ଷିତ ହେଲେ ବୋଲିକରି ତ ଆଜି ନିର୍ବାଚନ ସମୟରେ ତାଙ୍କୁ ଉଚିତ ଜବାବ ଦେଇଛନ୍। ଜାଗରଣ ହେଲେ ବୋଲିକରି ତ 30,000 ଭୋଟ ବ୍ୟବଧାନରେ ଭାରତୀୟ ଜନତା ପାର୍ଟିକେ ଜିତାଲେ। ଆଉ ସେ ଲୋକଙ୍କୁ ଭକୁଆ ବନାବାଟା ପୂର୍ବତନ ବିଧାୟିକା ଛାଡୁନ୍। ଯେନ୍ ତିନ୍ ଚାରିଟା ପଏଣ୍ଟକେ ନେଇକରି ଆଜି ଜନଜାଗରଣ ଯାତ୍ରା କରୁଛନ୍, ସମାବେଶ କରୁଛନ୍, ସମାବେଶର ନାଁରେ ନିଜକେ ବଞ୍ଚାବାର ଲାଗି ଯେନ୍ ଚେଷ୍ଟାଟେ କରୁଛନ୍, ଆଉ ସେ ଲୋକଙ୍କର ପାଖକେ ଯେନ୍ ପହଞ୍ଚିବାର ଚେଷ୍ଟା କରୁଛନ୍, ସେଟା ଆଉ ସେ ଭୁଲ ନାଇଁ କରନ୍ ଅତାବିରା ନିର୍ବାଚନ ମଣ୍ଡଳୀର ଲୁକେ। ଏ ଅଞ୍ଚଳର ଚାଷୀ ବୁଝି ସାରିଛନ୍, ଜାନି ସାରିଛନ୍ ବିଜୁ ଜନତା ଦଲ ଏ ଅଞ୍ଚଳ ପ୍ରତି କାଣା କରିଛେ, ଚାଷୀଙ୍କର ଲାଗି କାଣା କରିଛେ ଯେ। 10 ବରଷ ତ ଆପଣ ନିଜେ ବିଧାୟିକା ଥିଲେ ଆମର ଅଞ୍ଚଳର, ନିଜେ ମନ୍ତ୍ରୀ ଥିଲେ ବିଜୁ ଜନତା ଦଳର। 10 ବର୍ଷେ କେତେ ଥର ଚାଷୀମାନଙ୍କର ଆନ୍ଦୋଳନକେ ଆପଣ ପହଞ୍ଚିଛନ୍? କେବେ ଗୁଟେ ଦିନ ଚାଷୀଙ୍କର ସପକ୍ଷରେ ଆସିକରି ଠିଆ ହେଇଛନ୍? ଯେନ୍ ଚାଷୀଙ୍କର ଲାଗି ଆଜକା କୁମ୍ଭୀର କାନ୍ଦନା କାନ୍ଦୁଛନ୍, ସେ ଚାଷୀମାନେ ଯେତେବେଲେ ଆନ୍ଦୋଳନ କରୁଥିଲେ, ରାଜରାସ୍ତାରେ ଯେତେବେଲେ ଉତରୁଥିଲେ, ସେତେବେଲେ ତ ଦିନେ କେବେ ଦେଖା ନାଇଁ ଦି। ଓଲଟିଆ ଚାଷୀମାନେ ଗୋଡ଼ଭଗାନୁ ଯେତେବେଲେ ଆନ୍ଦୋଳନ କଲେ, ସେ ସମୟରେ ରାତିର 2 ବଜେ ଚାଷୀଙ୍କୁ ଉଠେଇକରି ଜେଲ ଭରବାରଟା ଆପଣ କାମ କରିଛନ୍। କମ ସେ କମ ସେନ୍ତା ଜିନିଷ ଭାରତୀୟ ଜନତା ପାର୍ଟିର କେନ୍ସି ସଦସ୍ୟ ନାଇଁ କରି କିମ୍ବା ମୁଇଁ କେବେ ନାଇଁ କରେ। ଚାଷୀଙ୍କର ସାଙ୍ଗେ ଆଗରୁ ବି ଥିଲି, ଏବେ ବି ଅଛେଁ। କଟନୀ ଛଟନୀର କଥା କହୁଛନ୍, ମୁଇଁ ଜାନବାରକେ ଯେତ୍କି ଜାନିଛେଁ, ଆରଏମସିର ଗୁଟେ ଷ୍ଟାଫ ଆପଣଙ୍କର ସମ୍ପର୍କୀୟ ଆନ୍। କଟନୀ ଛଟନୀ ତ ସେନୁ ଷ୍ଟାର୍ଟ ହେସି। କଟନୀ ଛଟନୀ ତାଙ୍କର ମାଧ୍ୟମରେ ହେସି। ପହଲା ନିଜେ କଟନୀ ଛଟନୀ ଘରୁ ବନ୍ଦ କରୁନ୍, ତାପରେ ଚାଷୀର କଥା କହେବେ। ନିର୍ବାଚନ ସମୟରେ ମୁଇଁ ପ୍ରତିଶ୍ରୁତି ଦେଇଥିଲି, 3100 ଟଙ୍କା ଆମର ସରକାର ଆସିଲେ ଧାନ ବିକ୍ରି କରବେ। କ୍ୟାବିନେଟରେ ମୋହର ପଡ଼ି ସାରିଲାନ, ଆସବାର ଋତୁରେ 3100 ଟଙ୍କା ଲେଖା ଧାନ ବିକ୍ରି କରବେ। ଗୋଟେ ବିଧାୟିକା, 10-10 ବର୍ଷର ବିଧାୟିକା ମାନସିକ ସ୍ତରରେ ବୋଧେ ଟିକେ ଦୁର୍ବଳ ହେଇଯାଇଛନ୍। କ୍ୟାବିନେଟ ମୋହର ପଡ଼ି ସାରିଲା ପରେ, ବଜେଟ ପାସ୍ ହେଇ ସାରିଲା ପରେ ଆପଣ ଦାବି କରି ଆସିଛନ୍ ଯେ 3100 ଟଙ୍କା ଲେଖା ପ୍ରତ୍ୟେକ ଚାଷୀର ଧାନ ନଉନ୍ ବୋଲିକରି। ଟିକେ ପାଠ ସାଠ ପଢ଼ିକରି କମ ସେ କମ ଯେନ୍ ବିଧାୟିକା ଥିଲେ ତାର ଗରିମାଟା ରଖୁନ୍। ବିନା କଟନୀ ଛଟନୀର କଥା। 10 ବରଷ ଧରିକରି ବିଭିନ୍ନ ଜାଗାକେ ଯାଇକରି, ବିଭିନ୍ନ ମାର୍କେଟ ୟାର୍ଡକେ ଯାଇକରି ଚାଷୀଙ୍କର ସାଙ୍ଗେ ବି ଠିଆ ହେଇଛେ। ସବୁବେଲେ ଗୁଟେ କଥା କହି ଆସିଥିଲି ଯେ ବିନା କଟନୀ ଛଟନୀରେ ଚାଷୀମାନଙ୍କର ଧାନ ନିଆଯାଉ ବୋଲିକରି। ଆପଣଙ୍କର ସରକାର କାଣା କରୁଥିଲା? ଯେନ୍ କଟନୀ ଛଟନୀର ପଇସା ଆପଣମାନେ ଘରକେ ନଉଥିଲେ, ସେ କଟନୀ ଛଟନୀ ଏଥର ବନ୍ଦ ହବା। ଆପଣଙ୍କର ପକେଟକେ ଯେନ୍ ଯାଉଥିଲା, ସେ ସବୁ ପକେଟକେ ବନ୍ଦ କରି ଦିଆଗଲା, ଯେନ୍ଥିର୍ ଲାଗି ଆପଣଙ୍କର ମୁଡ୍ ବୋଧେ କାମ ନାଇଁ କରବାର, ଆସିକରି ଜନଜାଗରଣ କରୁଛନ୍। ପହଲା ନିଜକେ ଦେଖୁନ୍, ତାପରେ ଚାଷୀଙ୍କର କଥା କହେବେ। ଚାଷୀଙ୍କର ଲାଗି ଯେ ବିଧାନସଭା ଭିତରେ ପଦେ ନା କହି, ସେ ଆସିକରି ଚାଷୀଙ୍କର କଥା କହବା ଆଜି। ମୋହନ ସରକାର ଉପରେ ବିଶ୍ୱାସ ଅଛେ, ଚାଷୀଙ୍କର ବିଶ୍ୱାସ ଅଛେ। 3100 ଟଙ୍କା ଲେଖା ବିନା କଟନୀ ଛଟନୀରେ 19 କୁଇଣ୍ଟାଲ ଆର୍ 25 କୁଇଣ୍ଟାଲ ଧାନ ଦୁହି ସିଜନରେ ବିକ୍ରିବେ ଚାଷୀ। ଆପଣଙ୍କର ମିତାର ବୋନସ ସହେଲାରେ 100 ଟଙ୍କା, ନବୀନ ପଟ୍ଟନାୟକ 100 ଟଙ୍କା ଦେମି ବୋଲିକରି ଯେନ୍ 25 ବରଷ ତକ୍ ଠକଲେ, ଯେନ୍ ଶାସନଟା କଲେ, 100 ଟଙ୍କାର ବୋନସ ନାଁରେ 100 ଟଙ୍କା ଆପଣଙ୍କର ଦଲ ନାଇଁ ଦେଇଥେ। ବିଜୁ ଜନତା ଦଲ 100 ଟଙ୍କାର ଘୋଷଣା କରିଥିଲା, ନବୀନ ପଟ୍ଟନାୟକ 100 ଟଙ୍କା ଘୋଷଣା କରିଥିଲେ। ଆପଣ ବି ବୋଧେ ସେ ଷ୍ଟେଜରେ ଥିଲେ, କିନ୍ତୁ ସେ 100 ଟଙ୍କା ତ ଦେଖା ନାଇଁ ଥି। ଏବେ 3100 ଟଙ୍କା ଯେତେବେଳେ ଚାଷୀ ପାଇବେ, ଆପଣ କାଣା ଦାବି କରିବେ? ସରକାର ଦେଇ ସାରିଲାନ। ଆସିକରି ଲୋକଙ୍କୁ କହେବେ କେଁ ଯାଇକରି ଯେ 3100 ଟଙ୍କା ମୁଇଁ ଦାବି କରଲି ଯେ ଇଟା ହେଇପାରିଲା ବୋଲିକରି? ଆଉ ଭକୁଆ ନାଇଁ ବନୁନ୍। ଗୋଡ଼ଭଗାରୁ ନେଇକରି ରେଙ୍ଗାଲି କ୍ୟାମ୍ପ ରାସ୍ତାର କଥା କହୁଛନ୍ ଆପଣ। ଆଜି ଆସେମ୍ବଲି ଚାଲିଥିବାର ସମୟରେ ମୁଇଁ ନାଇଁ ଯାଇପାରି। ସୁପ୍ରିମ କୋର୍ଟର ଅର୍ଡର ଅଛେ, ମୁଇଁ ବି ମାନୁଛେ। ତାଙ୍କର ଥଇଥାନ କରବାର ବ୍ୟବସ୍ଥା ସ୍ଥାନୀୟ ବିଧାୟକର ଏ। ମୋର କର୍ତ୍ତବ୍ୟ ଏ, ସେ ଯେନ୍ ଭାଇମାନଙ୍କର ଘର ଭାଙ୍ଗିଛେ କିମ୍ବା ଯେନ୍ ମାନେ ଦୁକାନ ତାଙ୍କର ଭାଙ୍ଗି ଯାଇଛେ, ନିଶ୍ଚିତ ରୂପେ ତାଙ୍କୁ ଥଇଥାନ କରାଯିବା। ଥଇଥାନ ନାଁରେ ଲୋକଙ୍କରନୁ, ଠେଲାବାଲାନୁ ଦୁକାନ ଦେମୁ ବୋଲିକରି ପଇସା କମ୍ ସେ କମ୍ ଭାରତୀୟ ଜନତା ପାର୍ଟିର ସଦସ୍ୟ ନାଇଁ ନିଅନ୍। ଆର୍ ଆପଣ ସେ କାମ କରିଛନ୍। ଏନ୍ଏସିରେ ଯେତେବେଲେ କିଛି ଲୋକର ଦୁକାନ ଭାଙ୍ଗିଗଲା, ତାଙ୍କର ମାନଙ୍କରନୁ ଆପଣ ପଇସା ନେଇଛନ୍ ଆର୍ ଦୁକାନ ଦେମୁ ବୋଲିକରି କହିଛନ୍। ଭାରତୀୟ ଜନତା ପାର୍ଟି କମ୍ ସେ କମ୍ ସେଟା ନାଇଁ କହେ। ଦୁଃଖ ସମୟରେ କମ୍ ସେ କମ୍ ନାଇଁ ଆସିପାରେ, ଠିକ୍ ଅଛେ, କିନ୍ତୁ ଯାଇକରି ମୁଇଁ ଆସିଛେଁ ଯେ ବଡ଼ କର ବୋଲିକରି ଭାରତୀୟ ଜନତା ପାର୍ଟିର ଗୁଟେ ବିଧାୟକ ହିସାବରେ ମୁଇଁ ସେ ଅଞ୍ଚଳରେ କେନ୍ସି ଲୋକଙ୍କୁ ସେ ଦୁଃଖରେ ନାଇଁ ହସେ ମୁଇଁ। ଆପଣ ତ ଆମର ଛାତ୍ରୀମାନେ ଯେତେବେଲେ ଆକ୍ସିଡେଣ୍ଟ ଏକ୍ସପାୟାର କରିଗଲେ, ଆପଣ ଗଲେ, ଯାଇକରି ଠିଆ ହେଲେ, କିନ୍ତୁ ଆସିଛେଁ ଯେ ବଡ଼ କର ବୋଲିକରି କହିଥିଲେ ଆପଣ। ଆପଣ ଲାଜ ନା ଲାଗବାର? ଏ ପ୍ରକାର ଆପଣଙ୍କର ମାନସିକତା ଅଛି? ଲୋକଙ୍କୁ କାହିଁ ଭକୁଆ ବନଉଛନ୍ ଯେ ଅଞ୍ଚଳରେ ଆସିକରି ଠିଆ ନାହିଁ? ଆପଣ ଦିନେ ଠିଆ ହେଲେ ସେ ଦୁକାନୀ ବାଲକର ସାମନାରେ, ସେ ଲୋକଙ୍କର ସାମନେ ଆପଣ ଆସିକରି ଠିଆ ହେଇଛନ୍ କେବେ? ତାଙ୍କର ଯେତେବେଲେ ଘର ଭଙ୍ଗା ଯାଉଥିଲା କିମ୍ବା ଦୁକାନ ଭଙ୍ଗା ଯାଉଥିଲା, ଆପଣ କାହିଁ ଆସିକରି ନା ଠିଆ ହେଇପାରିଲେ? ପହଲା ନିଜକେ ଦେଖୁନ୍, ତାପରେ ଅନ୍ୟ ଲୋକକେ ଆରୋପ କରବେ।